ବୁଝଲେ କି? ଛାତ ବୁଢ଼ା ଇଆଡ଼େ କାଣା କରୁଛେ ଘରେ? ହଁ? ଛାତ ବୁଢ଼ା ଘରେ ମାଦଲଟେ ଧରିଛେ, ଆର୍ ଦୁଦୁର ଦୁଦୁର କରି ବଜଉଛେ। ତାର୍ ନାତି ନାତନ ବହ ଯାହା ବି ସବ୍ କୁଟୁମ୍ବ ଯାକେ ନାଚୁଛନ୍। ସବୁ ପିଲାମାନେ ଆଇଲେ, ଆଇଲେ, ବିଚାର କଲେ, ଗୁଟେ ଭାଇ ଗଲା, ଗଲା ଯେ ତାର୍ ନାତି ନାତୁନ ଯାହାକି ସମସ୍ତଙ୍କୁ ଧରି ନଚଉଛନ୍। ଆରେ, ଇଥି ଲାଗି ନା ଏନ୍ତା। ହେଲା, ହେଲା, ନାଇଁ, ହେଲା, ହେଲା। ସେ ବି ପାଠ ପଢୁଛନ୍ତି। ଇ ମା ଗୋ। ସେ ସାଥୀ ଛଅ ଯାକ ଗଲେ, କେହେ ନାଇଁ ଫିରଲେ, ଘରକେ ଆନଲେ ଏନ୍ତେ କରି। ଲାଷ୍ଟକେ, ଏନ୍ତା ହେଲେ ଇନା ଫିରଲେ ରେ ପହେଲା ବରଖା ପିଲା, ଆର୍ ସେ ବି ମାନେ ରାଗର ଗଲା। ଗଲା ବେଲେ କି ନା ସେ ବି ଦେଖଲା, ଏଇଟା ବୁଢ଼ା ଏଇଟା ଡାଲ ଟାନିଛନ୍, ନାଚୁଛନ୍, ନୂଆ, ବୋଇଲେ ତେନୁ ବୋଇଲା କି ନି? ଆର୍ ଏଇଥି ଲାଗି ବୁଢ଼ା ଇଟା ମାଦଲଟେ ଧରିଛେ, ଆର୍ ଦୁଦୁର ଦାଦୁର କରି ମାଦଲଟା ବଜଉଛେ, ଆର୍ କୁଟୁମ୍ବ ଯାଇକରି ନଚଉଛେ ବୋଲିକରି ବୋଇଲା। ଆର୍ ରାଗ ହେଲା। ଆର୍ ସେ ରାଗ ହେଲା, ସେ ଡାଲଟାକେ ଇଟାକେ ଫିଙ୍ଗିଲା। ଧଇଲା ଯେ ଲଟକେ ଏଟା ପକେଇ ଆଇଲା, ସେ ଡାଲଟା। ଇ ମା କରମ। ଇ ମା କରମ ଜାନି। ହାଁ? ସେବା କରବା କଥା ନାଇଁ କରି ମୁଇଁ ରାଗରେ ସେ ଫିଙ୍ଗି ବେଲା। ଆର୍ ଇ ମା, ଇନ୍ଦା ହେଲା ବାଲା, ଇ ମା କରମ। ଇ ମା କରମ। ତାପରେ ସେ ତାପରେ ଯେତେବେଳେ ନେଇଗଲା ସେନକେ, ହଁ? ମୋର୍ ଭୁଲ୍, ହଁ, ମୋର୍ ଭୁଲ୍ ହେଇଛେ, ମୋର୍ ମାଫ୍ କର୍। ଏ ବାଟା। ସେଟା ହୁଏ। ହଁ, କେତେବେଲେ ହେବା? କହ, କହ, ଆର୍ କାଣା ହେ? ଖଡ଼ିଆ କର। ଡାଲକେ ନେଇଗଲା। ନେଇଗଲା ବେଲକେ, ହଁ। ହବ ଭାଇ, ତୁଇ କାହିଁ ଯାଉଛୁ? ହଁ। ନାଇଁ ବୋ, ମୋର୍ ଦୋଷ ହେଲା ଯେ କରମ୍ ସାନିକେ ମୁଇଁ ନେଇଯାଉଛେ, ମୋର୍ ଭୁଲ୍‌ଟେ ହେଲା ଯେ। ହଁ। ଯେ ଦେଖ, ତୋର୍ ଯଦି ଭୁଲ୍ କାମ୍ କରିଛୁ, ଆର୍ ବୋଇଲେ ମୋର୍ ବି ଭୁଲ୍ କାମ୍‌ଟେ ହେଇଛେ, ଜଣେଇ ନେବୁ। ବୋଇଲା କିଏ? ଇଟା ଆମ୍ ଗଛ୍ ବାଲା। ହଁ। ଆମ୍ ଗଛ୍ ବାଲା ବୋଇଲା କି ନି? ମୋର୍ କଥା ଜଣେଇ ନେବୁ। ହଁ? ମୋର୍ ଭୁଲ୍ ହେଇଗଲା। ହଁ। ଫେର୍ ଯାଉଛେ। ହଁ। ଗଲା ବେଲକେ ଗୁଟେ ସବୁ ବନ୍ ବାଲା ବଇଛେ ବନେ। ହଁ। ସବୁ ଭାଇ, କାଇଁ ଯାଉଛୁ? ହଁ। ଯେ ମୋର୍ ବନର୍ ପାନ୍ କେନ୍ତା ରହିଛେ, ନାଇଁ ଯାଉଛେ, କଥା ତୁଇ ଜଣେଇ ନେ। ତାରପରେ କିଏ ହେଲା? ଜୁଏ ବାଲା ହେଲା। ଜୁଏ ବାଲା, ହଁ? ଜୁଏ ବାଲା ତୁଇ କାଇଁ ଯାଉଛୁ ଭାଇ? ନାଇଁ ବୋ, ମୁଇଁ କରମ୍ ସାନିକେ ନେଇ ଯାଉଛେ। ମୋର୍ କଥା ଜଣେଇ ନେବୁ ତ। କେନ୍ତା ହେଲେ ମୋର୍ ଯୋଉ ଇ ଉମେରଟା ନାଇଁ ଛାଡୁଛି। ଏ ମା। କିଏ? କଟା, କଟା, କଟା। ଜଣେ ନୁ କାଣା ହେଲା ଯେ, ଦେଖ ତ, ମୋର୍ ବିହା କେନ୍ତା ହେଲେ ପଟାଲ ନାଇଁ ଛାଡୁଛି। ନାଇଁ ଛାଡୁଛି। ଇଥିର୍ ଲାଗି ଜଣେ। କେନୁ ଆସଲା? ପଟାଲ ଟିକେ କେନ୍ତା ଆସଲା? କଥାଟା ଜଣାଲୁ। ହଁ ଭାଇ, ଜଣାଲୁ। ତୁଇ କାଏଁ ବାଟ ଘୁଞ୍ଚୁ? ହେଁ? ନାଇଁ ଯିବା। ଆଇଖାନୁ ବି ଛାଡ଼ିକିରି ରାସ୍ତା ତୁଇ ଛାଡ଼ବୁ, ଆର୍ ତୁରନ୍ତ ଘୁରି ନେବୁ, ଇ ବାଟେ ନାଇଁ ଯିବେ ବୋଲିକି ବିଚାର ନାଇଁ କରବୁ ବୋଲିକରି ବଏଲା। ଏ ନା କରବୁ। ତାର୍ କେନ୍କେ ଆସଲା? କେନ୍କେ ଆସଲା? ହେଁ? ମଗନା ନାଇଁ ତ ମୋର୍ ଯୁଏ ଲିଭି ଯିବା ବସୁ, ଆର୍ ଯୁଏ ଛାଡ଼ ମଗନା ନାଇଁ ଦଉ। ଇ କଥାଟା ତୁଇ ମନା ନାଇଁ କରବୁ ଗା। ଆର୍ କାଢ଼ି କୁଢ଼ା ଯାହା ଥିବା ଟିକେ ଦେବୁ। ଏ ମା। ଆଚ୍ଛା, ଠିକ୍ କହୁଛୁ, ପୁରା କେଣା। ହାଁ? ଠିକ୍ ହଉଛି। ସେ ପାନି ଦେ। ବନ୍ଦ। ବନ୍ଦ ବାଲା। ଚହଲା ଟିକେ ଜମା କର। ପଞ୍ଚାୟତ ସେ ଦହି ପାନି ଟିକେ କର, ଦହି ପାନି। ଚମ୍ପୁ ଦେବୁ। ଦେ, ଦେ, ଦେ। ସରିଲା କି? ଏ କଥା ସରିଲା କି? ଆରେ ବାବୁ, ସେ କହିଲା କି, ଆରେ ବାବୁ, ତାର ଯୋଉ ଖସଡ଼ି ଗଲା, ହାଁ? ଇ କରମ ଥାନି ଅଛେ, ନାଇଁ ଖସଡ଼ି ବା। ତାର ଆମକଇନି କି ଆସଲା। ଆମକଇନି ବାଲା ବାଲା କି, ବାବୁ, ମୋର୍ କଥା ଜଣାଲୁ? ହଁ, ଜଣାଲି। ତୁଇ ଯେନ୍ ଆମ୍ ଗଛ ତଲକେ ଗଲେ, ଆର୍ ଆମ୍ ଉମା ଖାଇଲେ, ତୁଇ ପାଞ୍ଚଟା ଝାଡ଼ି ଖାଇଲେ, ତୁଇ ମନା ଯେନ୍ କରସୁ, ବେଟି ଛୁଆଟି ଖାଏସନ୍, ଇ ବେଟି ଛୁଆଟି ଖାଇଲାଟା ତୁଇ ମନା ନାଇଁ କରବାର୍ ବାବୁ। ଖାଇଦବୁ। ଇ ମା କରମ ଥାନି। ଇ ମା। ଖା ତ ବଏଲା ତା। ଖାଇ ଦବୁ, ଇ ମା। ହଁ। ତାର ଘରକେ ଆଇଲା। ଇ ମା କରମ ଥାନି। ତାର ଘରକେ ଆଇଲା। ଘରକେ ଆଇଲା। ସେଠାନୁ ଘରକେ ଯେନ୍ତା ଆସଲା, ହଁ। ତେଣୁ ସେ ଦିନ ଠାନୁ ସେ ବର୍ଷା ଭାଇ ସେ ଏନ୍ତା ଦୁଆରେ କରମ ଥାନି ଗାଡ଼ଲା, ହଁ। ଆର୍ ତେନୁ ମାନ୍ଦଲ ମୁର୍ଦୁମ ଧରିକିରି ଲୋକ୍ ବାକ୍ ସମସ୍ତେ ନାଚିଲେ, ହଁ। ଲୋକ୍ ବାକ୍ ବନ୍ଧୁ ବାନ୍ଧବ ବନ୍ଦିରା ଡକେଇକିରି, ହଁ। ସେନ୍ତା ଉସାନ କଲା, ଏ ବାର ହରି। ଏଠି ଚୁରା ପାନି ଯା। ଆରେ ବାର, ଆରେ ବାର।